Friends, Radhe Radhe, welcome back to my channel, Our Cousin Vlog. So ଆମେ ଇଟା ଯାଉଥିମୁ ଗୁଟେ ପାର୍ଟିରେ, ରିସେପସନ୍ ପାର୍ଟିରେ। ଇଟା ବାନି ଆଉ ହିନା ଆନ୍ତ, ଯେନ୍ଟା କି ତାଙ୍କର୍ ବିଫୋର୍ ଲୁକ୍, ଆଫ୍ଟର୍ ଲୁକ୍ କରୁଛନ୍। ଆଉ ତାପରେ ରେଡ଼ି ହେଇକରି ହେଇକରି ଦେଖବ ଫେର୍ ତାଙ୍କର୍ ଲୁକ୍ ମାନେ। ବାନି ଭିଡ଼ିଓ କରୁଥିଲା, ଫେର୍ ସେ ଆସ୍ଲା ମୋର୍ ଠାନ୍କେ, ମୁଇଁ ସେଲ୍ଫି ନଉଥିଲି। ଫେର୍ ଦୁହି ଜଣ ଟିକେ ଟିକେ ସେ ଭିଡ଼ିଓରେ ଆସିଗଲୁ। ଆଉ ତାପରେ ଫେର୍ ସେ ଗଲା ହିନା ଅଞ୍ଜଲି ନେକେ। ହିନା ଅଞ୍ଜଲିକେ ଖୋଜୁଥିଲା, କାଏଁ ସେ ହିନା ଅଞ୍ଜଲି ରେଡ଼ି ନାଇଁ ହେଇଥିଲେ ନ, ବେଲେ ସେମାନେ ଘରେ ଥିଲେ ତାଙ୍କର୍। ସୋ ଇ ବାହାରେ ଏକା ଥିଲା। ଏ କାହିଁ ଗଲ, କାହିଁ ଗଲ ବୋଲି ସେ ତାମାନଙ୍କୁ ଡାକୁଥିଲା, ବାକି ସେମାନେ ନାଇଁ ବାହାରିଥିଲେ ନ। ତାପରେ ସେମାନେ ବାହାରଲେ, ବାକି ନୁହେଁ ବାହାରନ୍, ଗେଟ୍ ଭିତରେ ଅଛନ୍ ନ। ଭୋକ୍ ଲାଗଲାନ ମତେ। ଭୋକ୍ ଲାଗଲା। ତ ଭୁକ ହି ହେ, ଯାଉଛୁ ଖାଲି ଠୁସବାଇ। ନ ଜାଲେ ଭୁକେ ମରବ। ଆମେ ହେନେ ନା ଯାଇକି ଦେଖେ ଡାନ୍ସ କର୍ମା, ତମକେ ଭ୍ଲଗ୍ ଥି ଦେଖାମା, ନି ହେନି ନି ହଉ, ଲେକିନ୍ ହେମା, ହେଲା? ଲେକିନ୍ କିଛି ହଉ ମାନେ ପହଲା ବି କ୍ଲିୟର ନି। ଇଟା ଆମର୍ ଟାଉନ୍ ଏ, ତ ତମେ ମାନେ ବି ଟିକେ ଦେଖିପକ। ସେଇଟା କଲ୍ୟାଣ ଜୁଏଲର୍ସ ଥିଲା, ଆଉ ଇଟା ବିଶାଲ ଏ। ଆମେ ଇଟା ସଭେ ଯାଉଥିଲୁ ବେଲେ ମୁଇଁ ଭାବଲି କି ତମକେ ମାନକେ ବି ଟିକେ ଆମର୍ ଟାଉନ୍ ଦେଖେଇ ଦେସି ବୋଲି। ଇଟା ସ୍ମାର୍ଟ ବଜାର ଏ। ମତେ ବି ଅଞ୍ଜଲି ଘରେ କହିଲେ କି ସବୁକେ ଟିକେ ଦେଖେଇ ଦେ ବୋଲି। ମାମା ଡ୍ରାଇଭିଂ କରୁଥିଲେ, ଆମେ ଇଟା ଯାଉଥିଲୁ, ଇଟା ଆମର୍ ଟାଉନ୍ ଏ। ସେନୁ ଆମର୍ ଭେନ୍ୟୁ ଆଏଲା, ଯେନ୍ଠାନ୍ କି ଆମେ ବହୁତ ଜଲ୍ଦି ପହଞ୍ଚି ଆସ୍ଲୁ। ଆଉ କାର୍ ମାମା ପାର୍କ କରିଗଲେ। ତାରପରେ ଇଟା ଆମେ ଆଗେ ଆସୁଥିଲୁ, ଆଗେ ଆଗେ। ଇଟା ପଟାକା ମାନେ ବହୁତ ସାରା ଫୁଟୁଥିଲା ହେନ। ଭଲ୍ ଲାଗୁଥିଲା ଦେଖବାର୍ କେ, ବହୁତ ସୁନ୍ଦର ଥିଲା। ବହୁତ ପଟାକା ଫୁଟୁଥିଲା, ବହୁତ, ବହୁତ। ଏଇଟା ହିନା ମୁଇଁ ଥିଲୁ ଆଉ ଅଞ୍ଜଲି ବାନି ବସିଥିଲେ, ସେମାନେ ବି ଆସିଗଲେ। ଆଉ ଆକ୍ଚୁଆଲି ଘରେ କା ବଡ଼ ମାମା ଘରେ ବି ଯାଇଥିଲେ, ତାପନେ ବି ଯାଇଥିଲେ, ତ ତାପନେ ମାମି ଯାଇଥିଲେ ଆଗଲିନୁ। ଆଉ ସେମାନେ, ଆମେ ଜଷ୍ଟ ଠିକ୍ ଏଣ୍ଟର କରୁଥିଲୁ ଆଉ ସେମାନେ ବାହାରୁଥିଲେ। ସେଇଟା ଗେଟ୍ ଆଏ, ମେନ୍ ଗେଟ୍ ଦେଖି ପାରୁଥିବ। ଏଇଟା ବାନିକେ ତ ପୁରା କହୁଥିଲା ମହାରାନୀ ବାଗିର ଫିଲିଙ୍ଗସ୍ ଆସ୍ଲା ଗା, ଫୁଲ୍ ଝିଟୁଥିଲେ ଯେ କେତେ ମସ୍ତ ଲାଗଲା କହୁଥିଲା। ଆମକେ ଫୁଲ୍ ଦି ସ୍ୱାଗତ କଲେ। ଏଇଟା ଭେନ୍ୟୁ ଦେଖ, କେତେ ମସ୍ତ ସଜେଇଛନ୍, ବହୁତ ସୁନ୍ଦର ସଜାଲା ହେଇଛେ। ବହୁତ ଭିଡ଼ ବି ଥିଲେ, ବହୁତ ମସ୍ତ ଥିଲା। ବହୁତ ଲୋକ୍ ଆସିଥିଲେ, ବହୁତ ଲୋକ୍। ଆଉ ପାର୍ଟି ବହୁତ ଅସମ୍ ଥିଲା, ବହୁତ ସୁନ୍ଦର ଥିଲା। ଆମେ ଏଠାନ୍କେ ଗଲୁ, ଠେଲା ପେଲା ହେଇଯିବ ବୋ, ଏତେ ଭିଡ଼ ଥିଲା ଯେ। ମାମା, ବାଇ, ମୁଇଁ, ହିନା, ଅଞ୍ଜଲି, ବାନି, ଆମେ ଚାରି ଜଣ, ଆମେ ଛଅ ଜଣ ଆସିଥିଲୁ, ହେତିକି ଜଣ ଆସିଥିଲୁ। ଆଉ ଏବେ ଇଟା ଯାଉଛନ୍ ଷ୍ଟେଜ୍ ଆଡ଼େ, ମାମା, ବାନି, ଏମାନେ ସଭେ। ଦେଖ ଭିଡ଼ କେନ୍ତା ଅଛନ୍ ଯେ, ବହୁତ ଅସମ୍ ସଜା ହେଇଥିଲା, ବହୁତ ମସ୍ତ ବି ଲାଗୁଥିଲା। ଯେନ୍ତି ଦେଖିଲି ଭିଡ଼ି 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 ଥିଲା, ବହୁତ ଆଇଟମ୍ ମାନେ କରାଯାଇଥିଲା ଖାଇବାର୍ ପିଇବାର୍ରେ ବହୁତ। ଏଇଟା ଆମ ହ୍ୱାଇଟ୍ ଶାଢ଼ୀ ଯେନ୍ ପିନ୍ଧିଛନ୍, ସେଇଟା ମାମା, ସେଟା ଯାଉଛନ୍ ଷ୍ଟେଜ୍ ନେକେ। ଆଉ ଦେଖୁଥ, ମାନେ ଏଇଟା ବାନି, ଏଇଟା ଷ୍ଟେଜ୍ ଉପରକେ ଚଢୁଛନ୍। ଏଇଟା ନ୍ୟୁଲି ମ୍ୟାରିଡ୍ କପଲ୍, ଦେଖ କେତେ ସୁନ୍ଦର ଦେଖାଯାଉଛନ୍। ଆଉ ନୂଆ ବୋହୂ ଆସନ୍ ତ ପୁରା କେତେ ସୁନ୍ଦର ଦେଖାଯାଉଛନ୍ ଦେଖ। ଏଇଟା ସୁଇଟ୍ କର୍ନ ସୁପ୍ ଥିଲା ଏନକା, କର୍ନ ବାଲା। ଭଲ୍ ଦେଖୁଥିଲା, ବହୁତ ଟେଷ୍ଟି ତ ଦେଖୁଥିଲା। ଢୋସା ଆଉ ଏଇଟା ଚଟନି ଢୋସା। ଏଇଟା ଆମେ ସଭେ ଏନ୍ଜୟ କରୁଥିଲୁ। ପାର୍ଟି ବହୁତ ଭଲ୍ ଥିଲା, ବହୁତ ଏନ୍ଜୟ କଲୁ। ଏଇଟା ମୋର୍ ପଛାଡ଼ି ନା ବାଲ୍ ଥି ବହୁତ ସାରା ସେନ ଯେନ୍ ଫୁଲ୍ ଝିଟିଥିଲେ, ବହୁତ ସାରା ଲାଗିଥିଲା, ବାନି ଅଲଗା ଅଲଗା ବି ଦେଇଥିଲା। ଫିର୍ ବି ଗୁଟା ଦୁବାଲି ଲାଗିଥିଲା ନ। ଏଇଟା ଆମେ ଷ୍ଟାର୍ଟର୍ସ ଆଡ଼େ ଯାଉଥିଲୁ। ଷ୍ଟାର୍ଟର୍ସରେ କାଣା କାଣା ଥିଲା ବହୁତ। ମୋମୋସ୍ ଖାଏ ମୁଁ। हाँ, यहाँ पे हम मोमो लेंगे, ले भी नहीं। ଇଟା ଆସିଗଲା ମୋର୍ ମୋମୋ। ଇଟା ହେଲା ହିନାର ମୋମୋ। ଇଟା ଆମେ ସ୍ପୁନ୍ ନେନୁ, ଇଟା କେନ୍ ଯିବା ଆମର୍ ପେଟ୍ ଭିତର୍। ଏଇଟା ହିନା ବାନି ଯାଉଥିଲେ ପାଏନ୍ ପିଇ, ଯେନ୍ଟା କି ସେମାନକେ ପାଏନ୍ ନାଇଁ ମିଲୁଥିଲା ବେଲେ ଟିକେ ଇଦିର୍ ସିଦିର୍ କଥା ହେଇଯାଉଥିଲେ। ଆଉ ତାପରେ ତାଙ୍କର୍ ପାଏନ୍ ନେଇକି ବି ପହଞ୍ଚି ଗଲେ, ସେମାନେ ପାଏନ୍ ପିଇ ପକାଲେ। ସେନୁ ଡିସାଇଡ଼୍ କରୁଥିଲେ ସେମାନେ ଆକ୍ଚୁଆଲି କାଣା ଖାଇମୁ, କାଣା ଖାଇମୁ ବୋଲିକରି। ଦୁଇ ଜଣର୍ ଭିତରେ ଛୁଆ ଛୁଆ ଡିସ୍କସନ୍ ଚାଲିଥିଲା କି ହିନା ତୁଇ କାଣା ଖାଇବୁ, ସେ କହୁଥିଲେ ବାନି ତୁଇ କାଣା ଖାଇବୁ। ଏଇଟା ଚିକେନ୍ ପକୋଡ଼ା ଆମେ ଏନ୍ଜୟ କରୁଥିଲୁ। କାଣା ମଞ୍ଚୁରିଆନ୍ ଥିଲା। ଫେର୍ ଆକ୍ଚୁଆଲି ଏଇଟା ବହୁତ ଭଲ୍ ମୋମେଣ୍ଟ ଥିଲା, ବହୁତ ମସ୍ତ ଲାଗଲା, ବହୁତ ଏନ୍ଜୟ ବି କଲୁ। ଏନେ ଜାନିଛ ଭିଡ଼ିଓରେ ବାନି କାଁ କହୁଥିଲା? "So beautiful, so elegant, just looking wow, wow" କରୁଥିଲା। ଏଇଟା ସେମାନେ ଗୁପଚୁପ୍ ଖାଉଥିଲେ, ତାପନେ ଆଉ ହିନା, ଏଇଟା ମୋର୍ ହିନାର ଗୁପଚୁପ୍ ଆଏ କହୁଥିଲା। ଆଉ ଏଇଟା ହିନା, ଅଞ୍ଜଲି, ସୋନୁ ଆଉ ବାନି କରିକି ଗୁପଚୁପ୍ ଖାଉଥିଲେ। ସଭେ ଗୁପଚୁପ୍। ଇ ଦୁଇ ଜଣ କନଫ୍ୟୁଜ୍ ଅଛନ୍ କି ଆମେ କାଣା ଖାଏମୁ, କାଣା ଖାଏମୁ। ମୋମୋସ୍ ଖାଏମୁ, ଚିକେନ୍ ପକୋଡ଼ା ଖାଏମୁ, ପଟାଟୋ ଚିପ୍ସ ଖାଏମୁ, ଡୋସା ଖାଏମୁ, କାଣା କାଣା ଖାଏମୁ ବୋଇଲେ ସେମାନେ କନଫ୍ୟୁଜ୍ ହଉଥିଲେ। ଏଇଟା ଦୁଇ ଜଣ କଥା କଥି ହଉଥିଲେ। ଡାନ୍ସ, ଏଇଟା ଆମେ ସବୁ ଖାଇବାର୍ ଲାଗି ଯାଇଥିଲୁ, ପ୍ଲେଟ୍ସ ନଉଥିଲୁ। ଏଇଟା କାଣା କାଣା ଖାଇବାର୍ ଆଇଟମ୍ ହେଇଛେ, ତମେମାନେ ଦେଖି ପାରୁଥିବ। ବହୁତ ସାରା ଥିଲା, ଜିରା ରାଇସ୍, ପୁଲାଓ, ପନିରର ତ ବହୁତ ପ୍ରକାରର ଭେରାଇଟି ଥିଲା, ଯେନ୍ଟା କି ମୁଇଁ ଏଖେନ୍ ଯଦି ନାଁ ଧରମି କିନି, ଏଇଟା, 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 ଏଇଟା ବୋଲି, ସେଟା ବି ବହୁତ ବହୁତ ଲମ୍ବା ଭିଡ଼ିଓ ହେଇଯିବା। ଆଉ ମିଠାରେ ବି ବହୁତ ପ୍ରକାରର ଥିଲା, ନନଭେଜ୍ ବି ଥିଲା, ସବୁ ଟାଇପ୍ର ବହୁତ ସାରା ଜିନିଷ୍ ଥିଲା। ଖାଇବାର୍ ପିଇବାର୍ରେ ବହୁତ ପ୍ରକାରର କିନି ଫ୍ରାଏଡ଼୍ ଜିନିଷ୍ ମାନେ ଥିଲା, ଯେନ୍ଟା କି ଆମେ ମ୍ୟାକ୍ସିମମ୍ଲି ଆମେ ବହୁତ କମ୍ ଗିନା ଚୁନା ଖାଇଛୁଁ, ଜହ ନି ଖାଇ ସେ। ଯେତେ ମାନେ ଥିଲା, ତାନୁ ଏତେ ତ ବିଲକୁଲ୍ ବି ଆମେ ଖାଇ ନାଇଁ ପାରୁ। ସେଟା ତ ତମେମାନେ ବି ଜାନିଥିଲ, ପାର୍ଟି ଓକେଜନ୍ରେ ସେ ସବୁ ଖାଇ ନାଇଁ ହେସି, ଟିକେ ଦିନ ପେଟ୍ ଭରି ଯାଏସି। ସୋ ଇଟା ଦେଖ, ପ୍ଲେଟ୍ସରେ କାଣା କାଣା ଅଛି, କାଣା କାଣା ଆମେ ଆନିଥିଲୁ, ଯେନ୍ଟା କି ଟିକେ ଟିକେ ଖାଇଲୁ ଆଉ ସବୁ ନା ୱେଷ୍ଟ ଗଲା। କିଛି କେହି ବି ଆମେ ଚାରି ଜଣ ଭିତରୁ କିନି କେହି ବି ନି ଖାଇ, ଜଷ୍ଟ ଟିକେ ଟିକେ ହିଁ ଖାଇଲୁ। ଇଟା ଥିଲା ପାନ୍। ଇଟା ଏମାନେ କଥା ହଉଥିଲେ କି ତୁଇ ପାନ୍ ଖାଇଲୁନୁ? ସେ କହିଲା ମୁଇଁ ନାଇଁ ଖାଏ, ସେ କହିଲା ତୁଇ ଖାଇଲୁନୁ? ନାଇଁ ଖାଏ। ସେ ଦୁଇ ଜଣ ତାଙ୍କର ପାନ୍ ପାଇକରି ଖାଇକରି ଖୁସି ହେଇଗଲେ। ଆଉ ସେନୁ ଫେର୍ ସେନୁ ବାହାରଲେ ଆଉ ଆଇସ୍କ୍ରିମ୍ ଖାଇଲେ। ଆଇସ୍କ୍ରିମ୍ ଖାଇକରି ଫେର୍ ଆମେ ରିଟର୍ନ ହଉଥିଲୁ, ଏଟା ଆସୁଥିଲୁ ବାହାରକେ ଆମର୍, ଆଉ ଆମେ ବାହାରକେ ପଲେଇ ଆସ୍ଲୁ। ସିଧା ସେନୁ ବାହାର ସାଇଡ଼୍କେ ଆସ୍ଲୁ। ବାହାରେ ଏଟା ମାମା ତ ଆସିଥିଲେ ନା ବାହାରକେ, ସେନୁ ଏଟା ମୁଇଁ ଟିକେ ବାଗର ଜଷ୍ଟ ଭିଡ଼ିଓ କଲି। ସେନୁ ଏଇଟା ଆମେ ଆସୁଥିଲୁ, ତ ଆମର୍ ଭ୍ଲଗ୍ ତ ଏତ୍କିରେ ଏଣ୍ଡ ହେଲା। ଏବେ ଆମେ ଘର୍ ଯିମୁ। ଘର୍ ଯାଇକିନା ସିଧା ପହଞ୍ଚିଲୁ କେତେବେଲେ କା, 10:15କେ କେତେ ପହଞ୍ଚି ଗଲୁ ଘର୍। ଏଇଟା ଆମର୍ ଟାଉନ୍ ଟିକେ ଦେଖି ପକାଅ। ଯଦି ଭଲ୍ ଲାଗିଥିବା ଆମର୍ ଭିଡ଼ିଓ ବେଲେ ଲାଇକ୍, ସବସ୍କ୍ରାଇବ୍ କରବା ନି ଭୁଲବା। Thank you.